ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ। କେନ୍ତା ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ଆମେ ଫେର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ଆଉ ଇଟା ଦେଖୁନ୍, ଆମର୍ ଆଡ଼େ ପାଏନ୍ ବର୍ଷୁଛେ। ଆଜକା ବାଦଲ ବାଦଲ କରିଛେ ସକାଲୁ, ବେଲେ ପାଏନ୍ ଝୁପୁର୍ ଝୁପୁର୍ ବର୍ଷୁଛେ ନ ବିଲାଦେ, ଭୁରି ଭୁରି ପାଏନ୍ ପକଉଛେ ତ। ଆଉ ଇଟା କିନି ଆମେ ଆଜକା ବେର୍ ଗୁଟେ ଇଟା ଗାର୍ ଧରିଥିଲେ, ତ ଆମେ କାଏଲ୍ଠାନୁ ଜଗାବାର୍ କଥା। ଆଉ ଆଜ୍ ଫେର୍ ପାଏନ୍ ବର୍ଷିଛେ, ତ ଆଜ୍ ନାଇଁ ଜଗାମୁ ବୋଲେ ପାଏନ୍ ବେଶୀ ବର୍ଷିଲେ କିନି ଜଗେଇ ନାଇଁ ହୁଏ, ସେଥିର୍ଲାଗି ଆମେ ଭିଜି ଭିଜି ନ ଜଗେଇ ଦଉଛୁଁ। ତ ଇଟା ଦେଖୁନ୍, ଅଧା ଜଗାଲୁନ, ଇଆଡ଼େ ପଛଆଡ଼େ ଦେଖୁନ୍, ଇଟା ଅଧା ଜଗା ହେଲାନ। ଆଉ ଇଟା କୁବି ଜଗେଇଛୁଁ ଅଧା ଅଧା ଇଟା। ତାପରେ ଇ ସାଇଡ୍ ଦି କିନି ଦେଖୁନ୍, ଇ ସାଇଡ୍‌ରେ ଇଟା ମିର୍ଚା ଜଗା ହେବା ତିନ୍ ପଟି, ଆଉ ଇ ତିନ୍ ପଟି କୁବି ଜଗାମୁ। ହେତ୍କିନ କୁବିଟା ତିନ୍ ପଟି ଯିବା ଏନ୍ତା ଲାଗୁଛେ, ସାୟଦ୍ ଯିବା କି ନାଇଁ ଯେ କିଏ ଜାନେ। ଯେତେ ଦୂର୍ ଯିବା ହେତେ ଦୂର୍ ଜଗାମୁ। ସେ ଆଡ଼ର୍ ତିନ୍ ପଟିକେ କିନି ଭେଣ୍ଡି ଜଗାମୁ। ତ ଇଟା 2 ନମ୍ବର ଚାଷ୍ ଏ ଆମର୍। ପହେଲା ଥର କିନି କୁବି ଜଗା ସରିଗଲାନ, କହୁନ୍ ସେ ଚାପେ ଜଗେଇ ସାରିଥିଲୁ ଇଟା। ଇଟା ଫେର୍ 2 ନମ୍ବର ନେକ୍ସଟ ଚାଷ୍ ଏ ଇଟା। ଦୁଇ ଥର ଇଟା କୁବି ଚାଷ୍ ହେସି ଆମର୍ ଇନ। ତ 2 ନମ୍ବର ଥର ଇଟା ଫେର୍ କୁବି ଜଗାଲୁନ। ଥରେ ହେଇକରି ସରିଗଲାନ ବେର୍ ମାନକେ, ଫେର୍ ନେକ୍ସଟ ଜଗାବାର୍‌କେ ପଡ଼ବା। ଆଉ ଘାରି ମାନକେ ପହ୍ଲା ଅଛେ, ଛୋଟ୍ ଛୋଟ୍ ଅଛେ, ଫେର୍ ଜଗାମୁ ସେଟା। ତ ଚାଲୁନ୍, ଶାଲ୍ ସୁଲା ଉଢ଼ି କରି ଦେଖୁନ୍, ଇଟା ଆମେ ଶାଲ୍ ସୁଲା ଉଢ଼ି କରି ଇଟା ବେର୍‌କେ ବୁତା ଆସିଛୁଁ, ବୁତା କରୁଛୁଁ। ତ ମାନେ ଶୀତ୍ କରୁଛେ କହୁନ୍, ଥଣ୍ଡା ତ ଲାଗୁଛେ, ବାକି କାମ୍ ଥିଲେ ତ କାମ୍ କରି ଲାଗ୍ସି ନି କିନି, କାମ୍ ଥିଲେ କାମ୍ କରି ଲାଗ୍ସି, ହେଥିଲାଗି ବୋଲି ଶାଲ୍ ସୁଲା ଉଢ଼ି ଉଢ଼ା କରି ହେଲେ ବୁତା କାମ୍ କରବାର୍‌କେ ପଡ଼୍ସି କହୁନ୍। ନାଇଁ କଲେ କାଣେ ଖାଏବ? କାମ୍ ନାଇଁ କଲେ ତ କିଛି ନାଇଁ ମିଲେନି, ହେଥିଲାଗି। ତ ଚାଲୁନ୍, କାଣା କାଣା ହଉଛେ ଯେ ଦେଖାମି। ଆଉ ମିର୍ଚା ଫେର୍ ଜଗାମୁ କହୁନ୍ ସିଆଡ଼େ, ତ ମିର୍ଚା ପହ୍ଲା ନେଇଯାଇଛୁଁ, ଇଟା ଉଇଲ୍ ମାନେ ଇଟା କୁବି ପହ୍ଲା କରିଛୁଁ ଏତ୍କି। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କରିଥଉନ୍। ଏଇଟା ସନ୍ଧ୍ୟା ହେଇ ବସିଥିଲାନ କହୁନ୍, ଏଇଟା ସନ୍ଧ୍ୟା ବେଲା ମାନେ ଆରେ ଉପର ବେଲାର। ତ ଏଇଟା ବାଦଲ ଫିର୍ କରିଥିଲା, ପାଏନ୍ ଫିର୍ ବର୍ଷୁଥିଲା, ତ ଏଇଟା ଯେନ୍ତି ହଉ ଆମକେ ଜଗାବାର୍‌କେ ଥିଲା। ଆଉ ଏଇଟା ନାଇଁ ଜଗେଇଥିଲେ ପଛେକା ଆଉ ପାଏନ୍ ବର୍ଷିଥିଲେ ନାଇଁ ବିଲ୍ ପାଇନ୍ଥିତା କହୁନ୍, ମାନେ ବୁଡ଼ି ଯାଇଥିତା ଗୋଡ଼ କାଦୁଥି ବେଲେ ଜଗେଇ ନାଇଁ ହେଇଥିତା। ବାକି ନାଇଁ ବର୍ଷିଲା ପାଏନ୍, 2 ଦିନ୍ କି 3 ଦିନ୍ ଏନ୍ତା ଝୁପୁର୍ ଝୁପୁର୍ କର୍ଲା କହୁନ୍, ଆଉ ନାଇଁ ବର୍ଷି। ଆଉ ଖାଲି ଏନ୍ତା କୁଣା ଭୁରା ଲେଖେ ଏନ୍ତା ଟିକେ ଟିକେ ବର୍ଷେ ଆଉ ହେନ୍ତା ଛାଡ଼ି ଦଉଥିଲା। ଆଉ ବାଦଲ କରିଥିଲା, ଘୁପି ଦେଇଥିଲା ପୁରା, ଆଉ ଥଣ୍ଡା ଥଣ୍ଡା ଟିକେ ଲାଗୁଥାଏ ମୌସମଟା। ତ ଆମେ ଜଗେଇ ପକାଲୁ ଇଟା ଶାଲ୍ ସୁଲା ଉଢ଼ି ଉଢ଼ା କରି ହେଲେ ବେର୍‌କେ। ଘର୍ ବେର୍ ଏ, ଘର୍ ଲାଗିକରି ବେର୍ ମାନେ ଅଛେ ତ ପଲେଇ ଯାଏସୁଁ ଆମେ। ପାଏନ୍ ବାଦଲ କରୁଥିଲେ ଫେର୍ ଆରାମସେ ହେଇଯାଏସି, ସାଙ୍ଗେ ସାଙ୍ଗେ ଆସି ହେସି ଫେର୍ କହୁନ୍। ତ ଇଟା ଦେଖୁନ୍, ମୁଇଁ କୁବି ଜଗଉଥିଲି।